ଫ୍ରେଣ୍ଡ, ରୀତା କୁନି ଚ୍ୟାନେଲରେ ଆପଣମାନଙ୍କୁ ସ୍ୱାଗତ। ଆପଣମାନେ ଭଲ୍ ଥିବେ ବୋଲି ଆଶା କରୁଛେଁ। ଆମେମାନେ ବି ସମସ୍ତେ ଭଲରେ ଅଛୁଁ। ତ ଇଟା ସକାଳ ବେଳର ସମୟ, ଯେନ୍ଟା ବି ଭିଡିଓ ବନଉଛେଁ। ଇନିକେ ବନାବାର୍ ଲାଗି ଯାଉଛେଁ ଡାଲି, ଯେନ୍ଟା କି ସମ୍ବଲପୁରୀ ଭାଷାରେ ଆମର କହେସନ୍ ସେମି ମଞ୍ଜି। ସେମି ମଞ୍ଜିର ଡାଲି ବନାମି। ତ ଡାଲି ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟି ବି ଆଉ ହେଲ୍ଦି ବି ଆଏ। ମୁଇଁ ଥରେ ଜଣଙ୍କ ଘରେ ଯାଇକି ଖାଇଥିଲି, ବହୁତ ଭଲ୍ ଲାଗିଥିଲା। ସେ ମତେ ବତେଇଥିଲେ କେନ୍ତା କେନ୍ତା ରାନ୍ଧବ ବୋଲିକିରି। ତ ସେଇ ହିସାବରେ ଯେନ୍ତା ସେ ବତେଇଥିଲେ, ମୁଇଁ ହେନ୍ତା ଅନୁସାରେ ରାନ୍ଧଲି, ବହୁତ ଭଲ୍ ଲାଗଲା। ତ ସେ ରେସିପି ଇସିନିକା ଆଉ ଥରେ ବନେଇକିରି ଆପଣମାନଙ୍କୁ ଦେଖଉଛେଁ, କେନ୍ତା କେନ୍ତା ବନା ହେସି ଯେ। ଆପଣମାନେ ହେନ୍ତା ବି ବନଉନ୍, ବହୁତ ବଢ଼ିଆ ଲାଗ୍ସି, ହେଲ୍ଦି ବି ଆର୍ ଟେଷ୍ଟି ବି। ତ ଚାଲୁନ୍ ଯିମା, ମୁଇଁ ଇସିନିକା ବନାମି ସେମି ମଞ୍ଜିର ଡାଲି। ସେମି ଉପରେ କିଛି ପ୍ରେସର ନାଇଁ ପଡ଼େ। ତାପରେ ଦେ, ଏଟା ମୁଇଁ ଭାଜିଛେଁ। ଭାଜଲା ଭିଡିଓ ନାଇଁ ଦେଖେଇ, ଲାଇନ୍ ନାଇଁ ଥାଇ ଯେ। ତ ଏଟାକେ ମୁଇଁ ଭାଜି ଦେଇଛେଁ, ଏଛିନିକେ ଏଟାକେ କୁଟମା। ବେଶୀ ସମୟ ନାଇଁ ଲାଗେ କୁଟବାର୍ ଲାଗି, ଟିକେ ଖାଲି କୁଟି ଦେବେ, କାଣା କି ଭଜା ହେଇଛେ ବୋଲେ ଟିକେ ଖାଲି ବାଜିଗଲେ ବି ଫାଟି ଫାଟି ଯାଉଛେ, ବେଶୀ ସମୟ ନା ଲାଗେ। ଏଇଟା ଡାଲି ବହୁତ ଭଲ୍ ଲାଗ୍ସି। ଏଟା ହେଇଗଲାନ, ଏଛେନ୍ ବାହାର କରିଦେମା। କୁଲା ଆନମା, କୁଲାଥି ରୁକିଦେମା। ଏ ଦେଖୁନ୍, କୁଟଲି ଯେ ଏଇଟା, ତାର ଚୁପା ସବୁ ବାହାରି ପଡ଼ୁଛେ। ଏଛେନ୍ ଏଇଟା ପାଛୁରି ଦେମି ଭଲ୍ କରି। କୁକର୍‌ରେ ପାଣି ବସେଇ ଦେଇଛେଁ। ହଲ୍ଦି ଦେଇଦେମା। ନୁନ୍। ଡାଲିକେ ଟିକେ ଧୁଇଦେମା। ବେଶୀ ଡାଲିକେ ନାଇଁ ଧୁଉଁ, ଥରେ ଖାଲି ଧୁଇଦେମା। ବହୁତ ଥର ଧୁଇଲେ ଡାଲିର ଭିଟାମିନ୍ ଧୁଇ ହେଇଯିବା। ଖାଲି ଜଷ୍ଟ ଟିକେ ଖାଲି ଧୁଇ ଦେଇକିରି ଲଗେଇଦେମା। ଏଛିନିକେ ଦାବିଦେମା। ତିନ୍ ଚାରିଟା ସିଟି ମାରବା, ତାପରେ ଉହ୍ଲାମା। ଏଛିନିକେ ମସଲା ଯାଉଛେଁ, ମସଲା ବାହାର କରମି ଆଉ ବାଟମି। ଏଟା ମସଲା, ମିର୍ଚା, ଅଦା, ଲେସୁନ୍, ପିଆଜ୍ ସବୁ ଦେଇକିରି ଏଛିନିକା ବାଟମି। ମସଲା ଟିକେ ଦେଲେ ଭଲ୍ ଲାଗ୍ସି, କାଏଁ କରି କି ସେମି ଡାଲି ଆଏ, ଆମର୍ ସମ୍ବଲପୁରୀ ଭାଷାରେ ସେମି କହେସନ୍ ଟିକେ, ଟିକେ ଭଲ୍ ଲାଗ୍ସି ମସଲା ମସଲି ଦେଲେ ଟିକେ। ତ ଏଛିନିକା ମୁଇଁ ବାଟୁଛେଁ। ଗରମ ହେଇଗଲାନ, ସୁର୍ଷୋ ଦଉଛେଁ। ମିର୍ସିଙ୍ଗା ପତର୍। ମସଲା। ହଲ୍ଦି ଟିକେ ଦେଇଦେମା। ଏଇଟା ଟମାଟର ଦେଇଦେମା ଏଥିରେ। ଘାଣ୍ଟମା। ପୁରା ହେଇଗଲାନ ଏଛେନିକା, ଏଟାକେ ପରଜି ଦେମା, ଦାଲି ଢୁକିଦେମା। ଭଲ୍କି ଘାଣ୍ଟି ଦେମା। ବହୁତ ଭଲ୍ ଲାଗ୍ସି ସେମି ଦାଲି। ରେଡି ହେଇଗଲା ମୋର୍ ଦାଲି। ସେମି ମଞ୍ଜିର ଡାଲି ରେସିପି ଆପଣଙ୍କୁ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟିକେ କରିଦେବେ, କମେଣ୍ଟ କହିବେ କେନ୍ତେ ହେଇଛେ ଯେ, ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ଯେନ୍ ନୂଆ ଅଛନ୍ ସେମାନେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ଚିପି ଦେବେ, ଅଲ୍‌କେ ଚିପି ଦେବେ। ମୁଇଁ ଯାହା ବି ଭିଡ଼ିଓ ବନାମି ଆପଣମାନଙ୍କର ପାସ୍‌କେ ଯିବା। ତ ଆଉ ଗୁଟେ ଭିଡ଼ିଓ ସାଙ୍ଗେ ଆପଣମାନଙ୍କ ସାଙ୍ଗେ ଭେଟ୍ ପଡ଼ମି। ଟାଟା, ବାଏ ବାଏ।